ଆଜି ହଉଛେ ଆମର୍ ପ୍ରିୟଙ୍କା ଭାଞ୍ଜିର୍ ତାଙ୍କର୍ ବର୍ଥଡେ। ତ ଭାଇ, ଆମେ ଯାଇଥିଲୁ ମୁନୁ ଭାଇ ଆରୁ ମୁଇଁ କିନା। ଦେଖୁଛନ୍, ଦୁଇଟା ପୁରା ସଜବାଜ ହେଲୁ ଆରୁ ପୁରା ଯାଇଥିଲୁ। ମୁନୁ ଭାଇକେ ଗିଫ୍ଟ ଫିଫ୍ଟ ବାନ୍ଧିଦେଲି, ତାପରେ ମୋର୍ ଲାଗି ବି ମୁଇଁ ଗିଫ୍ଟ ଫିଫ୍ଟ ବାନ୍ଧଲି। ତାପରେ ଗଲୁ ଭାଇ, ଆଉ ଇନର୍ ମେନ୍ ଗେଷ୍ଟ ମାନେ ସବୁ ଆସିଥିଲେ। ଦେଖୁଛନ୍, ଆମର୍ ଗାଁରେ ଇଟା ସବୁ ମେନ୍ ଗେଷ୍ଟ ମାନେ ଭାଇ, ଇମାନେ ନାଇଁ ଆଇଲେ ବର୍ଥଡେ ପୁରା ଅଧୁରା ନା। ଆଉ ଦେଖୁଛନ୍ ତ କେନ୍ତା ବସିଛନ୍ ପୁରା ଲାଇନ୍ ୱାଇଜ୍ ଲାଇନ୍। ଦେଖୁଛନ୍, ହାଏ ହାଏ କରୁଛନ୍ ସବୁ। ଏତେ ପୁରା ସୁନ୍ଦର ସୁନ୍ଦର ଛୁଆମାନେ ଯେ ଭାଇ ନାଇଁ କହନା। ଇଟା ମାନେ ଯାର୍ ବର୍ଥଡେରେ ପହେଲା ଗେଷ୍ଟ ମାନେ ନା, ବୁଝଲା କି ନାଇଁ? ଆଉ ଏମାନେ ନାଇଁ ଆଇଲେ ବର୍ଥଡେ ପୁରା ନାଇଁ ଲାଗେ। ତ ଏମାନେ ଆଇଲେ ଏକା ବର୍ଥଡେ ପୁରା ଲାଗ୍ସି। ଆର୍ ଏତେ ସୁନ୍ଦର ଭାବରେ ୱିଶ୍ ମାନେ କରସନ୍ ଆଉ ଏତେ ଗିଫ୍ଟ ମାନେ ଆଣିଥିସନ୍ ଯେ ନାଇଁ କହନା ପୁରା। ନିଜର ସାଙ୍ଗ ସାଥୀ ମାନକୁ ଦେଉଛନ୍, ଖାତା, ବହି, କଲମ ସବୁ ଆଣସନ୍। ତାରପରେ କିଛି ସମୟ ଗଲା ପରେ ଭାଇ, ଆମର ଭାଞ୍ଜି କେକ୍ ଫୁଗା ଫୁଗି କରସନ୍, ମହମକେ, ଆଉ ପରେ କେକ୍ କାଟସନ୍। ତାପରେ ତାଙ୍କର ବାପାକେ ଖୁଏଇ ଦେସନ୍ ଟିକେ, ଆଉ ଗୋଡ଼ ଧରିକେ ଜୁହାର ଜୁରି କରସନ୍। ତାପରେ ତାଙ୍କର ବାପା ବି ଟିକେ ଖୁଏଇ ଦେସନ୍। ତାପରେ ଫିର୍ ସେମାନେ କାଟସନ୍ ଭାଇ, ଆଉ ତାଙ୍କର ମା ଆଡ଼େ ଟିକେ ନେଇଦେସନ୍। ଦେଖବ ଏବେ ଟିକେ। ଆଉ ପାଖେ ଅଛନ୍, ଦେଖୁଛନ୍, ଆମର ସେଇ ସାନ ଭାଞ୍ଜି ମାନେ ଦୁଇଟା, ଏଇଠି ଏଇଟା ମାନେ, ଆଉ ସେଟା ବି ତାଙ୍କର ଘର ଛୋଟଟା ଭାଞ୍ଜି ନା। କେତେ ସୁନ୍ଦର ଭାବରେ ଭାଇ ଦେଖୁଛନ୍। ଆଉ ଏଆଡ଼େ ସେ ଆମର ନାନୀକେ ବି ଟିକେ ଖୁଏଇଦେଲେ, ନାନୀ ବି ପୁରା ଖୁସ୍। ଏ ଛୋଟା ଖୁଏଇ ଦଉଥିଲା ତ ପୁରା ସେ ଭାଞ୍ଜି ନିକେ ନାଇଁ ଜାଣି ପାର କାଣା କରୁଛନ୍ କାଣା ନାଇଁ, ପୁରା ଗୋଟେ ମଜା ଫନି ମୋମେଣ୍ଟ ଗୋଟେ ଆସିଯାଉଥିଲା। ତାପରେ ମାମାକେ ଖୁଏଇଦେଲେ, ବେଲେ ତାଙ୍କର ଦାଦା ଲାଗବେ ନା। ତ ଦେଖୁଛନ୍ କେତେ ସୁନ୍ଦର, ତାଙ୍କର ଭଲ ପାଇବା ବହୁତ ଅଛେ ଭାଇ, ଆଉ ଏନ୍ତା ସବୁବେଲେ ଖୁସିରେ ରହିଥାଉନ୍ ବୋଲିକି ଆଶୀର୍ବାଦ ଗୋଟେ ତାଙ୍କ ଉପରେ ଦେଇଦେନୁ ଆମେ। ଆଉ ତାଙ୍କର ଏଇଟା ଜେଜେ, ମାନେ ତାଙ୍କର ବାପା, ତାଙ୍କର ମା ସେ, ଯେନ୍ଟାକି ମୋର୍ ନାନା ହେବେ। ଆଉ ବାର୍ଥଡେ ସରିଲେ କାଣା ହେସି ଜାଣିଛ ତ ଭାଇ? ଭୋଜି ହେବା। ଛୋଟିଆ ଭୋଜିଟେ ଗୋଟେ ଦେଇଥିଲେ, ପୁରୀ ତରକାରୀ ଆଉ ତାର୍ ସାଙ୍ଗେ କ୍ଷୀରି ଦେଇଥିଲେ ଭାଇ। ଆମେ ବି ଖାଇଲୁ, ବହୁତ ବଢ଼ିଆ ଲାଗୁଥିଲା। ଆଉ କ୍ଷୀରି ତ ଏକ ନମ୍ବର ଥିଲା ଭାଇ, ଆଉ ପୁରୀ ତରକାରୀ ବଢ଼ିଆ ଲାଗଲା। ଯଦି ଭିଡ଼ିଓ ତମକେ ଭଲ୍ ଲାଗଲା ବେଲେ ଚ୍ୟାନେଲଟାକେ ଫଲୋ କରନ୍, ଆଉ ୟୁଟ୍ୟୁବରେ ଦେଖୁଥିଲେ ଭାଇ ଲାଇକ୍, ସବସ୍କ୍ରାଇବ୍ ଆଉ ସେୟାର କରନ୍, ଠିକ୍ ଅଛି?